ଏ ତର୍କି ତର୍କି ଆଇବୁ ଯିବୁ, ଡେବିରି ବୁଝିନି ଦେଖୁଥିବୁ। ଆପଣମାନକୁ ଅଖାଡୁଆ ଟିଭି ଚ୍ୟାନେଲକେ ସ୍ୱାଗତ ହେ। ଯାଉଁ, ବର୍ଷା ମ୍ୟାଡମକେ ପଚରାମା, ତାକର ଛୁଆମାନେ ବାଟେ ଟାଣେ କାଏଁ ଲାଗି ଦୁଇ କରି ଦଉଛନ୍। ଇ ଛୁଆରିକ ସବୁବେଲେ କୁରକୁରି, ମୁଢ଼ି, ମିକ୍ସଚର ଖାଇ ଖାଇକିରି ପେଟକେ ପୁରା ଗରମ କରି ଦଉଛନ୍। ହେତିର୍ ଲାଗି ଝାଡ଼ା ଗଲା ବେଲେ ତରବରିଆ ହେଇକିରି ପୁରା ଦୌଡ଼ି ତେଲ୍ ଯାଉଛନ୍ ଆର୍ ବାଟେ ଟାଣେ ହଗି ଦଉଛନ୍। ବାଟେ ଟାଣେ ଯେନ୍ ଝାଡ଼ା କରି ଦଉଛନ୍, ମୁଇଁ ଲୋକମାନଙ୍କରନୁ ବହୁତଟେ କଥା ଶୁନୁଛେଁ। ଯେ ମ୍ୟାଡମ, ତମେ ଟୁଙ୍ଗୁରୁକେ କାହିଁ ଲାଗି ଭୁଲି ଯାଉଛ? ତାହାକେ ଛାଡ଼ିକିରି ପରେ ଦିନେ ପଲେଇ ଯାଇଥିଲ କେନ୍ ଆଡ଼େ ଆଜ୍ଞା? ହଏ ଗୋ, ସୁପ୍ରିମ କୋର୍ଟ ତ କହିଛେ, ଯେତେଟା ଲୁକ୍ ସାଙ୍ଗେ ଗଲେ ବି ଚଲବା, ହେତିର୍ ଲାଗି ତାର୍ ନ ଝଗଡ଼ା ହେଲା, ସେ ତାର୍ ସାଙ୍ଗେ ପଲେଇ ଗଲି। ହଏ ହୋ ବର୍ଷା ମ୍ୟାଡମ, ତମର ଛୁଆମାନେ ତମର ନ ଶୁଉଥିଲେ, ଇହାଦେ କେନ ଶୁଇବେ, ତମେ ଯଦି ଘର ଛାଡ଼ି କରି ପଲେଇ ଗଲ ରେ ବୁଆ? ହଏ ରେ ବରୁକିଆ, ତୋର ବୁଆ କକା ଅଜାର ଦିନେ କେ ରିପୋର୍ଟର ହେଇଥିଲା, ଭାଗ ବେ। ହଏ ବୋ, ତୁଇ କାଣା ଖରାପ କଲୁ ଯେ ତୋହର ମାଇଝି ତୋତେ ଛାଡ଼ି କରି ପଲେଇ ଗଲା ରେ ବୁଆ, ମୋର୍ ଦିହି ଛିଙ୍ଗିରି କହ ତ। ମାଇଝି ବହୁତ ଖରାପ ହେ ବୋ ଭାୟା। ଦେଖ ତ, ଆର୍ ଗୁଟେ ଲୁକ୍ ସାଙ୍ଗେ ଲଟର ପଟର ହଉଥିଲା। ମୁଇଁ ଯେନ୍ତା ଜାନଲି, ମାଇଝିକେ ନିର୍ଧୁମ ପିଟଲି, ମାଇଝି ଘର ଛାଡ଼ି କରି ପଲେଇ ଗଲା ବୋ।